ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଫିର୍ ସେ ଆପଣମାନଙ୍କର ଲାଗି ଯେନ୍ଟାକି ସୁନା ଦର ବା ଗୋଲ୍ଡ ପ୍ରାଇସ୍ ଯେନ୍ଟାକି ଆପଣମାନେ ଜାଣିପାରବେ। ଆଜି ଯେନ୍ଟାକି 27 ମେ 2025 ଓ ଯେନ୍ଟାକି ଆପଣମାନେ ରେଟ୍ କମୁଛେ ନା ବଢ଼ୁଛେ, ଯେନ୍ଟାକି ପ୍ରତ୍ୟେକ ଦିନ ଆମର ଭିଡ଼ିଓ ମାଧ୍ୟମରେ, ଯେନ୍ଟାକି ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟା ଜାଣିପାରବେ। ଓ ପହଲା କରି ଯେନ୍ଟାକି ମୁଇଁ ଆପଣମାନକେ ବଲାଙ୍ଗୀର ରେଟ୍ ଯେନ୍ଟାକି ଦେଖଉଛେଁ ଓ ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଯେନ୍ଟାକି 22 କ୍ୟାରେଟ୍ ସୁନା ଆପଣମାନକେ ଯେନ୍ଟାକି ଦେଖଉଛେଁ। ଓ ଆମେ ଯଦି 22 କ୍ୟାରେଟ୍ ସୁନା ଯଦି 1 ଗ୍ରାମକେ 9170 ଟଙ୍କା, 75 ଟଙ୍କା ଅଛେ ବୋଇଲେ ଆମକେ ଗୁଟେ ଭରିକେ କେତେ ଟଙ୍କା ଅଛେ, ଯେନ୍ଟାକି ଆପଣମାନକେ ମୁଇଁ ଯେନ୍ଟାକି ହିସାବ କରିକି ଯେନ୍ଟା ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଦେଖଉଛେଁ, 9175, ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଯେନ୍ଟାକି 1,06,980 ଟଙ୍କା ବର୍ତ୍ତମାନ ଅଛେ, ଯେନ୍ଟାକି ବଲାଙ୍ଗୀର ରେଟ୍ 24 କ୍ୟାରେଟ୍, 22 କ୍ୟାରେଟ୍ ସୁନା। ଓ ଆପଣମାନେ ଏବେ ଜାଣିପାରବେ 24 କ୍ୟାରେଟ୍ ସୁନା, ଯେନ୍ଟାକି 24 କ୍ୟାରେଟ୍ ସୁନା 1 ଗ୍ରାମକେ 9587 ଟଙ୍କା, 9587 ଟଙ୍କା, ଯେନ୍ଟାକି ଆପଣମାନକେ ଗୁଟେ ଭରିକେ 1,11,784 ଟଙ୍କା ରହୁଛେ। ଇଟା ଯେନ୍ଟାକି ଆପଣମାନେ ବଲାଙ୍ଗୀର ରେଟ୍ ଜାଣିପାରଲେ, ଯେନ୍ଟାକି 22 କ୍ୟାରେଟ୍ ସୁନା ଓ 24 କ୍ୟାରେଟ୍ ସୁନା। ଏବେ ଆପଣମାନକେ ମୁଇଁ ଯେନ୍ଟାକି ଭୁବନେଶ୍ୱର ରେଟ୍ ଦେଖାମି। କଣ୍ଟିନ୍ୟୁ ଭିଡ଼ିଓରେ ବନି ରହୁନ୍। ପ୍ରତ୍ୟେକ ଦିନ ଆମର ଏଇ ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରବେ। ଦେଖିପାରୁଥିବେ, ଯେନ୍ଟାକି ଆପଣମାନକେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ମୁଇଁ ସର୍ଚ୍ଚ କରିକି ଆପଣମାନକେ ଦେଖଉଛେଁ, ଯେନ୍ଟାକି ଦେଖିପାରୁଥିବେ 24 କ୍ୟାରେଟ୍ ସୁନା 9813 ଟଙ୍କା ଅଛି 1 ଗ୍ରାମକେ ଓ 22 କ୍ୟାରେଟ୍ ସୁନା 8995 ଟଙ୍କା। ଯେନ୍ଟାକି ଆପଣମାନକେ ଯେନ୍ଟାକି 24 କ୍ୟାରେଟ୍ ସୁନା ମୁଇଁ ଆଗ ପହଲା ହିସାବ କରିକି ଦେଖଉଛେଁ, 9813 ଟଙ୍କା, ଯେନ୍ଟାକି ଆପଣମାନକେ ଗୁଟେ ଭରିକେ 1,14,419 ଟଙ୍କା, ଯେନ୍ଟାକି ବଲାଙ୍ଗୀରରେ ଆପଣମାନେ 1,11,900 ଟଙ୍କାରେ ଯେନ୍ଟାକି ପାଉଥିଲେ। ଦେଖୁନ୍, ଆପଣମାନକେ ମୁଇଁ ଲାଇଭ୍ ଭିଡ଼ିଓ ମାଧ୍ୟମରେ ଦେଖଉଛେଁ, ଭୁବନେଶ୍ୱରରେ 3000 ଟଙ୍କା ଅଧିକ ରହୁଛେ 24 କ୍ୟାରେଟ୍ ସୁନା। ଓ ଏବେ ହିସାବ କର୍ମା, ଯେନ୍ଟାକି 22 କ୍ୟାରେଟ୍ ସୁନା ଭୁବନେଶ୍ୱରର 8995, 8995। ଦେଖିପାରୁଥିବେ 1,04,881 ଟଙ୍କା। ବୋଇଲେ ଆପଣମାନେ ଯଦି 22 କ୍ୟାରେଟ୍ ସୁନା ଯଦି କିଣବାର୍ ଚାହୁଁଛନ୍ ବୋଇଲେ ଆପଣମାନେ ଭୁବନେଶ୍ୱର ଯାଇକରି କିଣି ପାରବେ, ଯେହେତୁ 2000 ଟଙ୍କା ପ୍ରଫିଟ୍ରେ ରହିପାରବେ। ଓ ଯଦି ଆପଣମାନେ 24 କ୍ୟାରେଟ୍ ସୁନା କିଣବାକେ ଚାହୁଁଛନ୍ ବୋଇଲେ ବଲାଙ୍ଗୀରରେ ଆପଣମାନେ କିଣି ପାରବେ, 2000 ଟଙ୍କାର କମ୍ରେ ଆପଣମାନେ ପାଇପାରବେ। ଯଦି ଆମର୍ ଚ୍ୟାନେଲ୍କେ ଯଦି ପହଲା କରି ଯଦି ଆପଣମାନେ ଆଇଛନ୍, ଜରୁର ସବସ୍କ୍ରାଇବ୍ କରବା ନାଇଁ ଭୁଲବେ ଓ କମେଣ୍ଟ କରବେ ଯେ ଆପଣମାନେ କେନ୍ ଜାଗାରେ ସୁନା କିଣୁଛନ୍ ଓ କେନ୍ ଜାଗାରେ ଭିଡ଼ିଓ ଦେଖୁଛନ୍। ନମସ୍କାର।